ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସବେ? ୱେଲକମ୍ କରୁଛେଁ ଆପଣମାନକେ ଫିର୍ ସେ ଗୁଟେ ନୂଆ ବ୍ଲଗ୍ ତି, ସମ୍ବଲପୁରୀ ବ୍ଲଗ୍ ତି। I Hope କି ମା ଠାକୁରାନୀ ସମଲେଇ କୃପାରୁ ସବୁ ଲୋକ୍ ଭଲରେ ଥିବ। ମୁଇଁ ବି ଭଲରେ ଅଛେଁ ତମର୍ ଲଭ୍ ଆଉ ସପୋର୍ଟରୁ। ତ ଆଜି ଆସିଛେଁ ମୁଇଁ ଟିକେ ଖେତ୍ ଆଡ଼େ ବୁଲବାର୍ ଲାଗି, ଆଉ ତମକେ ଦେଖଉଛେଁ ଖେତ୍ର କିଛି ନଜାରା। ଆଉ ଦେଖ, ବ୍ଲଗ୍ ସାଙ୍ଗେ ବନିଥ। ତ ଗାଇସ୍, ଗାଁର ମଜା ଗୁଟେ ଅଲଗା ହିଁ। ଦେଖି ପାରୁଥିବ, ପଛ୍ ଆଡ଼େ ପୁରା ଧାନ ଲଗେଇ ଦେଲେନ। ତ ଗାଇସ୍, ଇଟା ଦେଖି ପାରୁଥିବ, ବୁବା ଗୋଟେ ନେ ପୋଡ଼ ଚୋରଛନ୍। ଆଡ଼େ ବି ଚାଲିଛେ କାମ୍ ମାନେ। ତ ତମକେ ଦେଖଉଛେଁ, ମା ମାନେ ବି ସାଫା କରୁଛନ୍ ତାକର୍ ଖେତ୍ ମାନକେ। ତ ଗାଇସ୍, ଖେତ୍ରେ ଗୁଟେ ବୁଲବାଟା ଗୁଟେ ଅଲଗା ମଜା। ଆଉ ଟିକେ ବୁଲବା କାଜି ଆସିଥିଲି ଆଉ ଭଲ୍ ଲାଗଲା। ତ ଚାଲ, ଆଗକେ ଆଗକେ ତମକେ ଦେଖଉଛେଁ। ପହଲା କଥା ତ ଗାଇସ୍, ଯେନ୍ ହିସାବ ଥି ମୁକେଶ ଅମ୍ବାନୀ ରିଚାର୍ଜ ବଢ଼େଇ ଦେଲା, 239ର 299 କରିଦେଲା। ଗୁଟେ ପରିବାର, ଗୁଟେ ଲେବର 300 ଟଙ୍କା ଗୁଟେ ଦିନର ହାଜରି ଦେଖବ ବୋଲେ ଚଲି ବି ପାରବା। ଆଉ ମତେ ତ ଭଲ୍ ଲାଗଲା ବୁଲି ବୁଲା କରି ସବୁଆଡ଼େ। ଆଉ ଯଦି ବି ବ୍ଲଗ୍ ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ, ଆଉ ଦିଲ୍ ସେ କମେଣ୍ଟ କରିଦେବ। ତ ଚାଲ, ଆଉ ଗୁଟେ ନେକ୍ସଟ ବ୍ଲଗ୍ରେ ମିଶମା ଫିର୍ ଥରେ।